ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଏଜ୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ ଖବର ନେଇକରି। ନୂଆ ଖବର ତ ନୁହେଁ, ହେଇ ଚିରାଚରିତ ଖବର, ଯେନ୍ଟାକି ଚର୍ଚ୍ଚାର ବିଷୟ ଅଛେ ଆମ ଏଖେନ୍ ସୁନ୍ଦରଗଡ଼ ଜିଲ୍ଲାରେ, ସେଇ ଉପରେ ମୁଇଁ ଆଲୋକପାତ କରିକେ ଯେ ଆଇଛେଁ। ଆପଣ ନିଶ୍ଚିତ ଭାବରେ କିଛି ଦିନ ମଧ୍ୟରେ, ଏଖେନ୍ 2-4 ଦିନ ଭିତରେ ପେପର, ଯେନ୍ ଖବର କାଗଜ, ସେ ଖବର କାଗଜ ଗୁଡ଼ିକରେ ପଢ଼ୁଥିବେ ଯେ କେନ୍ତା ଜଣେ ଅଧିକାରୀ, ସରକାରୀ ଅଧିକାରୀ କହୁନ୍, ଯେନ୍ଟାକି ସରକାର, କେନ୍ଦ୍ର ସରକାରର କମ୍ପାନୀ, ତାର ଜଣେ ଅଧିକାରୀ, NTPCର ଜଣେ ଅଧିକାରୀ ମହିଳା ସରପଞ୍ଚ କେନ୍ତା ଦୁର୍ବ୍ୟବହାର ପ୍ରଦର୍ଶନ କରିଛନ୍, ଆର୍ ତାକେ ନେଇକରି ଆମର ଯେନ୍ ସୁନ୍ଦରଗଡ଼ ଜିଲ୍ଲା ହେମଗିର ଥାନାରେ ରିପୋର୍ଟ ହେଇଛେ, ଆର୍ ତାର ଉପରେ ତଦନ୍ତ ଚାଲିଛେ। ଇଟା ବହୁତ ମାନେ ଦୁଃଖର ବିଷୟ ଆଏ ଯେ ଆଜି ବି ମାନେ ମହିଳାମାନେ ଯେନ୍ଟାକି ଏଖେନ୍ ପ୍ରତିନିଧି ଅଛନ୍, ତାଙ୍କେ ବି ମାନେ ହୀନ ମାନସିକତା ନେଇକରି ଅଧିକାରୀମାନେ ଦେଖୁଛନ୍ ଆଉ ତାଙ୍କେ ଦୁର୍ବ୍ୟବହାର ପ୍ରଦର୍ଶନ କରୁଛନ୍। ଆଜି ଇଟା 21st century, ଏଖେନ୍ ଦେଖୁନ୍ 2022 ମସିହା ହେଲାନ, ହେଲେ ବି ଲୋକମାନଙ୍କର ଯେନ୍ଟା ଗୋଟେ, ଯିଏ ମାନେ ଲୋକମାନେ ତାଙ୍କର ଦେଖୁନ୍ ଯେନ୍ଟାକି ଗୁଟେ ତାଙ୍କର ରହିଯାଇଛେ, ଆମେ ପୁରୁଷ କହିକରି ଯେନ୍ ଅହମ୍ ଭାବ ରହିଯାଇଛେ, ସେଥିର୍ଲାଗି ବହୁତ ସମୟରେ ସେମାନେ ମହିଳାମାନକେ ଦୁର୍ବ୍ୟବହାର ପ୍ରଦର୍ଶନ କରୁଛନ୍। ଆଉ ଇଟା ଯେନ୍ଟାକି FIR ହେଇଛେ ଆଉ ଯେନ୍ଟା ପେପର ମାଧ୍ୟମ ଥି ବାହାରିଛେ ଯେ ଲୋକମାନଙ୍କର ସାମ୍ନାଥି ତାଙ୍କେ ଉପହାସ କରିଛନ୍, ଯେନ୍ଟାକି ଜଣେ ଆଦିବାସୀ ସରପଞ୍ଚ ଆନ୍ ତାଙ୍କରକେ ଉପହାସ କରିଛନ୍ ଆଉ ଅସମ୍ମାନ ପ୍ରଦର୍ଶନ କରିଛନ୍। ଆଉ ତାକେ ନେଇକରି ମହିଳା ସରପଞ୍ଚ ଜଣେ ବହୁତ ଦୁଃଖିତ ହେଇଛନ୍। ଆଉ ଲାଷ୍ଟରେ ସେମାନେ ଯାଇକରି ଇଏ ଆପଣଙ୍କର ହେମଗିର ଥାନାରେ ରିପୋର୍ଟ କରିଛନ୍ ଆଉ ନ୍ୟାୟର ଆଶା କରିକରି, ଜିଲ୍ଲା ପୋଲିସକେ ବିଶ୍ୱାସ କରିକରି ରିପୋର୍ଟ ଦେଇଛନ୍ ହେମଗିର ଥାନାରେ। ମୁଇଁ ଇନେ କହିକେ ଯାଉଛେ ଯେ ଦେଖୁନ୍, ଆମର ରାଜ୍ୟ ସରକାର ହଉ କି କେନ୍ଦ୍ର ସରକାର ହଉ, ବିଭିନ୍ନ ଯୋଜନା କରୁଛନ୍ ମହିଳା ସଶକ୍ତିକରଣ ଲାଗି। ଆମେ ବିଭିନ୍ନ ଆଡଭର୍ଟାଇଜ ମାନ ଦେଖୁଥିମା, ଟିଭିରେ ହଉ କି ପେପରରେ ହଉ, ସକାଲ ପାଇଲେ ଯେ ଆମେ କେନ୍ତା ସରକାର ମହିଳା ସଶକ୍ତିକରଣ ଦିଗରେ କେତେ ପଦକ୍ଷେପ ନଉଛେ କହିକରି। କିନ୍ତୁ ଆଜ୍ ହେଇ ପେପରରେ ଆପଣ ପଢ଼ିକେ ଯେ ପାଉଛନ୍ ଯେ କେନ୍ତା ମହିଳାମାନକେ ଅସମ୍ମାନ ପ୍ରଦର୍ଶନ କରାଯାଉଛେ, କେନ୍ତା ସେମାନେ ଦୁଷ୍କର୍ମର ଶିକାର ହଉଛନ୍। ଇଟା ଦେଖୁନ୍ ତ, ଇଟା 2022 ମସିହା, 21st century ହେଲେ ବି ମହିଳାମାନଙ୍କର ପ୍ରତି ଯେନ୍ ପୁରୁଷମାନଙ୍କର ଯେନ୍ ଭାବନା ଅଛେ, ଯେନ୍ଟାକି ଆପଣ ନିଜେ ଦେଖୁଛନ୍, ପେପର ଥି ପଢ଼ୁଛନ୍ ଯେ କେନ୍ତା ଆମେ ପୁରୁଷ ଆଉଁ କହିକିରି ଗୁଟେ ଯେନ୍ ଅହମ୍ ଭାବ ଅଛେ। ମୁଇଁ ବି ଜଣେ ପୁରୁଷ ହେଲେ ବି ମତେ କହିକେ ଯେ ମୁଇଁ ବାଧ୍ୟ ହଉଛେ, ଗୁଟେ ଅହମ୍ ଭାବ ଯେନ୍ ପୁରୁଷମାନଙ୍କର ଭିତରେ ରହିଛେ ଯେ ଆମେ ଶ୍ରେଷ୍ଠ ମହିଳାମାନଙ୍କରନୁ, ହେଥିର୍ ଲାଗି ଇ ଯେନ୍ ଗୁଟେ ଗୁଟେ ସମୟରେ ଇ ସମସ୍ୟା ମାନ ଉପୁଜୁଛେ, ଯେନ୍ଟାକି ଜନପ୍ରତିନିଧି ସରପଞ୍ଚ, ଯେନ୍ଟାକି ଆମର ଗ୍ରାମ, ଯେନ୍ଟାକି ଆମର ଗାଁ, ଯେନ୍ଟା ଗାଁ ଗୁଡ଼ାକେ ସମୃଦ୍ଧ କରିକା ଯେ ଏଖେନ୍ ସରକାର ଗ୍ରାମ ପଞ୍ଚାୟତ ମାନକେ ପାୱାର ଦଉଛେ, କିନ୍ତୁ ହେଲେ ବି ଆପଣ ଦେଖୁନ୍, ଜଣେ ମହିଳା ସରପଞ୍ଚ ଯିଏକି ପଞ୍ଚାୟତର ପ୍ରତିନିଧି, ତାଙ୍କେ କେନ୍ତା ଦୁର୍ବ୍ୟବହାର ପ୍ରଦର୍ଶନ କରାଯାଉଛି, ସେଟା ବି କେନ୍ଦ୍ର ସରକାରର ଗୁଟେ ଯେନ୍ଟାକି କମ୍ପାନୀ ଏ NTPC, ତାର ଜଣେ ଯେନ୍ ଆମର ଇନେ ଯେନ୍ ଡୁଲଙ୍ଗା ମାଇନ୍ସ ପ୍ରୋଜେକ୍ଟ ଅଛେ, ତାର ଜଣେ ଯେନ୍ AGM ଅଛନ୍, ତାଙ୍କର ନାଁ ଶ୍ରୀଧର ଜେନା, ସେ କେନ୍ତା ଲୋକଙ୍କର ସାମ୍ନାରେ ଗୁଟେ ମାନେ ଆମର ମହିଳା ସରପଞ୍ଚ ଯିଏ ବି ଅଛନ୍, ମାନେ ସାନଘୁମରାର, ଏଇ ହେମଗିର ବ୍ଲକର, ତାଙ୍କେ କେନ୍ତା ଦୁର୍ବ୍ୟବହାର ପ୍ରଦର୍ଶନ କରିଛନ୍। ମାନେ ଦେଖୁନ୍, ଏଇ ସରକାର ଇଆଡ଼େ ଗୁଟେ ଗୁଟେ ମାନେ କେତେ ଯୋଜନା କରୁଛେ ମହିଳା ସଶକ୍ତିକରଣ ଲାଗି, ଆଉ ମହିଳାମାନେ ଯେତେବେଳେ ଘରୁ ପାଦ ବଢ଼େଇକିରି ଆସୁଛନ୍ ସାମ୍ନାଥି ଲୋକଙ୍କର ସେବା କରିକା ଯେ ପୁରୁଷମାନଙ୍କର ସାଙ୍ଗେ ମାନେ କାନ୍ ନୁ କାନ୍ ମିଲେଇକିରି କାମ କରିକା ଯେ ଦେଶର ଉନ୍ନତି ଲାଗି କାମ କରିକା ଯେ, ହେଥିର୍ ତାଙ୍କେ ସେତେବେଳେ ଇ ପ୍ରକାର ଯେନ୍ ହୀନ ମାନସିକତାର ଲୋକମାନେ ଅଛନ୍, ସେମାନେ ତାଙ୍କେ, ଯେନ୍ତା ତାଙ୍କର ଅହମକେ ଧକ୍କା ପହଞ୍ଚୁଛେ, ସେମାନେ ତାଙ୍କେ ସବୁବେଳେ ବିରୋଧ କରୁଛନ୍। ଆଉ ଇଟା ଗୁଟେ ତାର ଜ୍ୱଳନ୍ତ ଉଦାହରଣ ଏ, ଯେନ୍ଟାକି NTPC Dulanga ମାଇନ୍ସର AGM Sridhar Jena ଯେନ୍ଟାକି ଇଏ କରିଛନ୍ ଯେ ଆପଣମାନେ ତାଙ୍କେ କେନ୍ତା ଦୁର୍ବ୍ୟବହାର ପ୍ରଦର୍ଶନ କରିଛନ୍ ଲୋକଙ୍କର ସାମ୍ନାଥି। ଯେହେତୁ ସରପଞ୍ଚ ମହାଶୟା ହେମଗିର ଥାନାରେ ତାର ବିଷୟରେ ରିପୋର୍ଟ ଦେଇଛନ୍, ଆଉ ସେଥିରେ ରିପୋର୍ଟରେ ବି ଲେଖିଛନ୍ ଯେ ମାନେ ଯେନ୍ଟାକି ଯେ ସମସ୍ତଙ୍କର ସାମ୍ନାରେ ଦୁର୍ବ୍ୟବହାର ପ୍ରଦର୍ଶନ କରୁଛେ। ମୁଇଁ ନେ ନିଶ୍ଚିତ ଭାବରେ ଆପଣମାନକେ କହିକେ ଚାହୁଁଛେ, ଯେହେତୁ FIR ଏନ୍ତା ଲେଖା ହେଇଛେ ଯେ ସମସ୍ତଙ୍କର ସାମ୍ନାରେ ଦୁର୍ବ୍ୟବହାର ପ୍ରଦର୍ଶନ କରିଛନ୍, ହେଲେ ସେଟା ମେ ବି ମିଛ ନି ହେଇଥାଇପାରେ। କାଏଁଯେ କି କିଏ ବି ଯଦି ଏକଲା ଥି ଦୁର୍ବ୍ୟବହାର ପ୍ରଦର୍ଶନ କରିଛନ୍ କହିକିରି ରିପୋର୍ଟ ହେଇତାହେଲେ ମେ ବି ଆମେ କହେତାଁ ଯେ ସରପଞ୍ଚ ମହାଶୟ ଠକିଛନ୍। କିନ୍ତୁ ସର୍ବସମ୍ମୁଖରେ ଯଦି ଜଣେ ଅଧିକାରୀ ତାଙ୍କେ ଦୁର୍ବ୍ୟବହାର ପ୍ରଦର୍ଶନ କରିଛନ୍ ବୋଲେ ନିଶ୍ଚିତ ରୂପରେ କଥାଟା ସତ୍ ହେଇଥିବା। ଆଉ ମୁଇଁ ଯାହା ଏଖେନ୍ ମୋର୍ ଅନୁସନ୍ଧାନନୁ ଜାନିପାରିଲି, ପ୍ରାଥମିକ ତଦନ୍ତନୁ ଜାନିପାରିଲି ଯେ ପୁଲିସ ତାର ପ୍ରାଥମିକ ତଦନ୍ତ ଆରମ୍ଭ କରିଛେ, ଆଉ ଇତାର ଉପରେ ସଂଜ୍ଞାନ ନଉଛେ। ମୁଇଁ ଇନେ କହିକାଏ ଚାହୁଁଛେ, ଆମର ଇନେ ଦେଖୁନ୍, ସୁନ୍ଦରଗଡ଼ ସଦର ବିଧାୟିକା ହଉଛନ୍ ଜଣେ ମହିଳା, ଆମର ଜିଲ୍ଲାର ଆରକ୍ଷୀ ଅଧୀକ୍ଷକା ଯିଏ କି ହଉଛନ୍ ସାଗରିକା ନାଥ, ସେ ବି ଜଣେ ମହିଳା। କିନ୍ତୁ ଆପଣ ଦେଖୁନ୍, ଇନେ ଆମର ଜିଲ୍ଲାରେ ଇଟା କାଣା ହଉଛେ? ଜଣେ ସେ ସରକାରୀ ଉଚ୍ଚ ଅଧିକାରୀ, ଯେନ୍ଟା କି ସରକାରୀ କମ୍ପାନୀ NTPC, ତାର ଜଣେ ଉଚ୍ଚ ଅଧିକାରୀ AGM, ସେମାନେ ତାଙ୍କର ମନ ଥି କାଣା ଗୁଟେ ଅହମ୍ ଭାବ ସୃଷ୍ଟି ହେଇଗଲା ଯେ ଇ ମହିଳା ସରପଞ୍ଚକେ ଦୁର୍ବ୍ୟବହାର ପ୍ରଦର୍ଶନ କରିଛନ୍। ଏଖେନ୍ ଦେଖୁନ୍, ଯଦି କେସ୍ଟା ଏଖେନ୍ ମହିଳା ସରପଞ୍ଚ NTPC ଅଧିକାରୀଙ୍କର ବିରୋଧେ କରଲେ ବେଲେ ଏଖେନ୍ ଧୀରେ ଧୀରେ ତଦନ୍ତ ହଉଛେ, ପଦକ୍ଷେପ ଗ୍ରହଣ କରାଯାଉଛେ। ଇଟା ଯଦି ଏଖେନ୍ ଉଲ୍ଟିଆ ହେଇଥିତା ଯେ କେହି ଜଣେ NTPC ଅଧିକାରୀକେ ଦୁର୍ବ୍ୟବହାର ପ୍ରଦର୍ଶନ କରିଦେଇଥିତା କି ମାରପିଟ କରିଦେଇଥିତା, ହେଲେ ନିଶ୍ଚିତ ରୂପରେ ମୁଇଁ ଇଟା ଲେଖିକିରି ଆପଣ ରଖୁନ୍ ଯେ ପୁଲିସ ଇମିଡିଏଟ୍ ଆକ୍ସନ୍ ନେଇକିରି ସେ ଲୋକକେ ଆରେଷ୍ଟ କରିକିରି ଫରୱାର୍ଡ କରିଦେଇଥିତା ଓ ଆଜିର ଦିନ ଥି ସେ ଜେଲ୍ ଥି ଥିତେ। କିନ୍ତୁ ଇଟା ଯେହେତୁ ଉଲ୍ଟିଆ ହେଇଗଲା ଯେ ଜଣେ ପବ୍ଲିକ NTPC, public ତ ଆମେ କହେଲେ ଭୁଲ ହେବା, ଯେନ୍ଟା କି ଜନପ୍ରତିନିଧି ଜଣେ, ସେ ଯେତେବେଳେ NTPC ଅଧିକାରୀଙ୍କ ବିରୋଧରେ ଯେତେବେଳେ କମ୍ପ୍ଲେନ୍ କରିଛନ୍, ଅଭିଯୋଗ କରିଛନ୍, ତାର ଉପରେ ଧୀରେ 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 ତଦନ୍ତ ଚାଲିଛେ। ସେଥିର୍ ଭିତରେ ଯଦି ସତ୍ ସାବ୍ୟସ୍ତ ହେଇଯାଏ, ସେତ୍କି ଭିତରେ ସେ NTPCର ସେ AGM ଯିଏ ଅଧିକାରୀ ଅଛନ୍, ସେ ବାବୁ ସେତ୍କି ଭିତରେ ଆଣ୍ଟିସିପେଟରୀ ବେଲ୍ ଆନି ପକାବେ, ଆଉ ସେ ମାନେ ଗିରଫଦାରୀନୁ ବଚି କାଜେ ନିଶ୍ଚିତ ଭାବରେ ଚେଷ୍ଟା କରବେ। ଆମର୍ ଲ ଏନ୍ତା ମାନେ ବନିଛେ ଯେ ମାନେ ଯିଏ କି ଦୋଷ କରୁଛେ ତାକେ ସବୁବେଲେ ବଚି କାଜେ ସୁବିଧା ହେଇଯାଉଛେ। କାଏଁଯେ କି ଆମର୍ ଲଟା ଏନ୍ତା କରାହେଇଛେ ଯେ ମାନେ ଗୁଟେ ବି ମାନେ ନିର୍ଦ୍ଦୋଷ ମାନେ ନି ଫସୁ, ତାର୍ ବଦଲାତି 100ଟା ଦୋଷୀ ପଛେ ଖଲାସ ହେଇଯାଉନ୍, କିନ୍ତୁ ନିର୍ଦ୍ଦୋଷ ଗୁଟେ ମାନେ କେଭେ ନି ଫସୁ କହିକିରି ହେନ୍ତା ହେଇଛେ। ଆଉ ତାର୍ ଫାଇଦା ଏନ୍ତା ଖଳ ପ୍ରକୃତିର ଲୋକମାନେ ନଉଛନ୍, ଯେନ୍ତାର କି ଗୁଟେ ଜ୍ୱଳନ୍ତ ଉଦାହରଣ ସୃଷ୍ଟି ହେଇଛେ, ଯେନ୍ଟା କି NTPCର ବିବାଦୀୟ AGM Sridhar Jena. ଇଟା ଦେଖୁନ୍, ମୁଇଁ ଇଟା କହୁଛେଁ ଯେ ଜଣେ ବାହାରିଆ ଲୋକ୍, ଆମର୍ ସୁନ୍ଦରଗଡ଼ର ଲୋକ୍ ନୁହନ୍, ସେ ବାହାରୁ ଆସିକିରି ଇନେ ଠିକ୍ ହେ ସରକାରୀ ଅଧିକାରୀ ଭାବେ କାମ କରୁଛନ୍, ସରକାରଙ୍କର କାମ କରୁଛନ୍, କିନ୍ତୁ ସରକାର କା ତାଙ୍କେ ଖୁଲା ଛୁଟ ଦେଇ ଦେଇଛେ ଯେ ଇନର୍ ଜନପ୍ରତିନିଧି ମାନକେ ତୁମେ ଦୁର୍ବ୍ୟବହାର ପ୍ରଦର୍ଶନ କରବ କହିକିରି। ଇଟା ଯେହେତୁ ପେପରରେ ବାହାରଲା ନ, ସେ ମତେ ତ ମୁଇଁ କହୁଛେଁ ଯେ ସୁଓ ମୋଟୋ ଇଟା କେନ୍ଦ୍ର ସରକାର ବି ତାର ଉପରେ ପଦକ୍ଷେପ ନେବାର କଥା। କାଏଁଯେ କେନ୍ଦ୍ର ସରକାରର ପ୍ରତିନିଧି ଯେନ୍ଟା କି ଇନେ ଆମର ଅଛନ୍, ଜୁଏଲ ଓରାମ ହେଲା କି ଅନ୍ୟ କେହି ବି ଯିଏ ପ୍ରତିନିଧି ଅଛନ୍, ଆମର ସାଂସଦ ଜୁଏଲ ଓରାମ ଅଛନ୍, ଆଉ ତାଙ୍କର ସାଙ୍ଗେ ଅନ୍ୟ ପ୍ରତିନିଧି ମାନେ ବି ଅଛନ୍, ସେମାନେ ତାର ସଂଜ୍ଞାନ ନେବାର କଥା ଯେ କାଏଁଯେ ଇ ପ୍ରକାର ପରିସ୍ଥିତି ଉପୁଜଲା। ଯେହେତୁ ମାନେ ଦେଖୁନ୍, ଆମେ ଇନେ ଭିଟାମାଟି ହରଉଛୁଁ, ମାଇନ୍ସ କରିକା ଯେ ଲୋକ୍ ଜାଗା ଦଉଛନ୍, ହେଲେ ବି ତାଙ୍କେ ଇନେ ଭୁଗି କାଜେ ପଡୁଛେ। କେତେବେଲେ ଇ ପ୍ରକାର ଆମେ ଯେହେତୁ ଗୁଟେ ସପୋର୍ଟ କରୁଛୁ ସୁନ୍ଦରଗଡ଼ବାସୀ ସରକାରକେ ରେଭିନ୍ୟୁ ଦେବାରେ, ମାଇନ୍ସ ମାଧ୍ୟମରେ ହଉ କି ଅନ୍ୟାନ୍ୟ ଫ୍ୟାକ୍ଟ୍ରି ବସାବାର ମାଧ୍ୟମରେ ହଉ, ତାର ବାଦ ବି ଆମର ଇନର ଲୋକ୍ ମାନେ ଇ ପ୍ରକାର ପ୍ରତାରିତ ହଉଛନ୍ ଇ ପ୍ରକାର ଉଚ୍ଚ ଅଧିକାରୀ ମାନଙ୍କ ଠାନୁ। ହେଲେ ବି ଆମେ ଚୁପ୍ ହେଇକିରି ବସିଛୁଁ କି ଆମେ କେହି କିଛି ନି କହୁ। ଆମେ ଦେଖୁ, ଏଖେନ୍ ସୁନ୍ଦରଗଡ଼ ନାଁରେ ଆପଣ ଦେଖିବେ ସୋସିଆଲ ମିଡିଆରେ କେତେ ସୁନ୍ଦରଗଡ଼ ନାଁରେ କେତେ ପେଜ୍ ଦେଖିବେ, କେତେ ଆକାଉଣ୍ଟ ଖୁଲି ଯାଇଛେ, କିନ୍ତୁ ଇ ପ୍ରକାର କଥାକେ କେନ୍ସି ସୋସିଆଲ ମିଡିଆର ପେଜ୍ରେ ଆପଣ ପାଇବେ କେଁ ଯେ ଆମର ଜଣେ ମହିଳା, ଆମର ଯେନ୍ ସୁନ୍ଦରଗଡ଼ର ଜଣେ ଝିଅ, ଜଣେ ମହିଳାକେ ଗୁଟେ ଅଧିକାରୀ ଦୁର୍ବ୍ୟବହାର ପ୍ରଦର୍ଶନ କରିଛନ୍, ଏଇଟା ପୁରା ନିଶ୍ଚିତ ଭାବରେ ଗୁଟେ ନିନ୍ଦନୀୟ କଥା ଏ କହିକିରି ଇଟା କାହାରି ମୁହଁନୁ ପଦେ ନି ଶୁନବାର୍ କି ଆମର ଯେନ୍ ପ୍ରତିନିଧି ମାନେ ବି ଅଛନ୍, ଜନପ୍ରତିନିଧି, ସେମାନେ ଇଟା ଗୁଟେ ମାନେ ନିଜର ଆଡ଼ୁ ଗୁଟେ ଇସ୍ତାହାର ନି ଦେବାର୍ ଯେ ଇଟା ବହୁତ ନିନ୍ଦନୀୟ କଥା ଏ, ଆଉ ଇତାର ଉଚିତ ତଦନ୍ତ ହଉ କହିକିରି। ପୁଲିସ ତ ନ୍ୟାୟ ହିସାବରେ ଚଲୁଛେ, ପୁଲିସ ଯାହା ହଉ ରିପୋର୍ଟଟା ଗ୍ରହଣ କରିଛେ, ଆଉ ପ୍ରାଥମିକ ତଦନ୍ତ ବି ଚାଲିଛେ, ଆଉ ମୋର ପୂର୍ଣ୍ଣ ବିଶ୍ୱାସ ଅଛେ ଯେ ପୁଲିସ ତାର ଉପରେ ବିଧିବଦ୍ଧ ତଦନ୍ତ କରିକିରି ନିଶ୍ଚିତ ଭାବରେ, ଯଦି ଘଟଣାଟା ସତ୍ ଆଏ, ହେଲେ ଦୋଷୀ ଅଧିକାରୀଙ୍କର ବିରୋଧରେ ମାନେ କାର୍ଯ୍ୟାନୁଷ୍ଠାନ ଗ୍ରହଣ କରବା କଥା। କାଏଁଯେ କି ଇଟା ଜରୁରୀ ଆଏ ଯେ ଏନ୍ତା ଯେନ୍ ଆମର ଯେନ୍ ସୁନ୍ଦରଗଡ଼ର ମହିଳାମାନକେ ଯଦି ଯିଏ ବି ବାହାରିଆ ଲୋକ୍ ଆସିକିରି ଦୁର୍ବ୍ୟବହାର ପ୍ରଦର୍ଶନ କରୁଛେ, ହେଲେ ନିଶ୍ଚିତ ଭାବରେ ସେ ଦଣ୍ଡର ଭାଗିଦାର ହେବାର କଥା। ଇଟା ଇ କେସ୍ଟା ଇଟା ଫାଷ୍ଟ ନି ହେଇଥାଉ, ଇଟା ମାନେ ଇଟା ଆହୁରି ବି ଆଗରୁ ହେଇଥିବା, କିନ୍ତୁ ଇ ପ୍ରକାର ରିପୋର୍ଟ ନି ହେଇ, ଇ ପ୍ରକାର ପେପରରେ ନି ବାହାରି, ବାହାରି ବି ଥିଲେ ବି ମାନେ ଇ ପ୍ରକାର ନି ହେଇ। କିନ୍ତୁ ମୁଇଁ କହେବାର ମାନେ ଯେହେତୁ ଇଟା ରିପୋର୍ଟ ହେଇଛେ ଆଉ ଇ ପ୍ରକାର ଚର୍ଚ୍ଚାର ପରିସରଭୁକ୍ତ ଅଛେ, ହଉଛେ ଏଖେନ୍ ଆମର ସୁନ୍ଦରଗଡ଼ରେ। ହେଲେ ଇଟା ଗୁଟା ଉଦାହରଣ ସୃଷ୍ଟି କରାଯାଉ। ଯିଏ ବି ସେ ଅଧିକାରୀ ଅଛନ୍, ଶ୍ରୀଧର ଜେନା କହିକିରି ଏଜିଏମ୍, ଯିଏ କି ଡୁଲଙ୍ଗା ମାଇନ୍ସର ଅଛନ୍, ଯଦି କଥାଟା ସତ୍ ହେଇଥାଏ ଆମର ସରପଞ୍ଚର, ଇଟା ତ ତଦନ୍ତ ଚାଲିଛେ, ଯଦି କଥାଟା ସତ୍ ହେଇଥାଏ ବେଲେ ତାଙ୍କର ଉପରେ ଦୃଢ଼ କାର୍ଯ୍ୟାନୁଷ୍ଠାନ ଗ୍ରହଣ କରା। ପୁଲିସ ତ ଯେନ୍ କାର୍ଯ୍ୟାନୁଷ୍ଠାନ ଗ୍ରହଣ କରବା, ଲ ତାର ବାଟେ ଅଛେ, କିନ୍ତୁ ଇଟା ଅଫିସିଆଲ ଯେନ୍ଟା ତାଙ୍କର ଏନଟିପିସିର ଅଫିସିଆଲ ପ୍ରୋସିଡିଂ ବି ହେବାର କଥା ତାଙ୍କର ବିରୁଦ୍ଧରେ। ହେଲେ ଯାଇକିରି ଯେନ୍ ଅଧିକାରୀ ମାନେ ଫିଲ୍ଡରେ କାମ କରୁଛନ୍, ସେମାନଙ୍କୁ ଗୁଟେ ଉଚିତ ଶିକ୍ଷା ହେବା। ଏତ୍କି କହିକିରି ରହୁଛେଁ। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।